ମାମୁଁ ଗୋ, ଦିନେ କାଣା ହେଇଥିଲା ଜାଣିଛ? କାଣା ହେଇଛେ? ନାରଦ ମହର୍ଷି ଆସିଲେ ଏବଂ ଗୋଟେ ଫୁଲହାର ଦେଇକରି ମତେ କହିଲେ, ତ୍ରେତୟା ଯୁଗରେ ନିଶ୍ଚୟ ଶ୍ରୀରାମ ଭଗବାନକେ ପତି ରୂପେ ପାଇବୁ। ହେଲେ ତତେ ଭଜବାକେ ପଡବା, ତାକୁ ନାଁକେ ଗାଇବାକେ ପଡବା, ଭକ୍ତି କରବାକେ ପଡବା ବୋଇଲେ। ସେ ଫୁଲମାଲାକେ ଧରିକି ମୁଇଁ କେନ୍ତା କଲି ଜାଣିଛ? ଆଗୋ ବଟ ମୂଲେ ବସି ସେ ବନମାଳାକେ, ଆର୍ ବଟ ମୂଲେ ବସି, ବଟ ମୂଲେ ବସି, ମୁଇଁ ବଟ ମୂଲେ ବସି ଗୋ, ବଟ ମୂଲେ ବସି ଶ୍ରୀରାମଙ୍କୁ କରୁଛେଁ ଧ୍ୟାନ। ତ୍ରେତା ଯୁଗରେ ପାତାଳପୁରେ ହିଁ ମୋ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋ ନାଁ ଦେଇଥିଲେ ରାମ। ତାପରେ କେନ୍ତା ହେଇଛେ ଜାଣିଛ? ଆଗୋ ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ମାମୁଁ ଗୋ, ସେ ମାମୁଁ ଗୋ, ଆଜ୍ଞା ଗୁଟେ ଆସିକରି ମୋର ମଧ୍ୟ କିଛି ମୁଦ୍ରା ଅର୍ପଣ କରିଛନ୍। ଏନ୍ତା ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ। ସଦା ସର୍ବଦା ରାଧା କୃଷ୍ଣଙ୍କର ସେବା ସଦା ସର୍ବଦା ଲାଗି ରହିଥାଉ। ବୋଲ ଆନନ୍ଦେ ଏକବାର। ଆଉ ଥରେ। ସେ ମାମୁଁ ଗୋ, ତାପରେ କାଣା ହେଲା ଜାଣିଛ? ଯେତେବେଳକେ ସେ ଫୁଲମାଲାକେ ଆସିକରି ହନୁମାନ ଛିଡ଼ି ଦେଲେ, ମୁଇଁ ହେଲେ କେନ ଛଡ଼ବାଲୁ। ହଁ, ହଁ। ମାମୁଁ ଗୋ, ମୁଇଁ କେନ୍ତା କଲି ହନୁମାନକେ ଜାଣିଛ? ହଁ, ହଁ। ଆଗେ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ ନପୁଂସକ ହୁଅ ପୁଣି। ହନୁମାନ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର ଘରଣୀ। ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ ନପୁଂସକ ହୁଅ ପୁଣି। ହନୁମାନ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର ଘରଣୀ। ଆର୍ ତେଣୁ ରାଧା ରୂପେ ଜନମ ହେବୁ ବୋଲି କହିଥିଲେ ମତେ ରାମ। ତ୍ରେତା ଯୁଗରେ ପାତାଳପୁରେ ହିଁ ମୋ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ତାପରେ କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ବାସୁକୀର ଝିଅ ଚନ୍ଦ୍ରସେଣୀ ମୁଇଁ ଦ୍ୱାପରେ ରାଧିକା ହେଲି। ଦେଖ କୃତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ବାସୁକୀର ଝିଅ ଚନ୍ଦ୍ରସେଣୀ ମୁଇଁ ଦ୍ୱାପରେ ରାଧିକା ହେଲି। ଦେଖ କୃତିବାସ ରାମାୟଣ ସନ୍ଥ ତୁମର ଆଗେ କହିଦେଲି। ମାମୁଁ ଗୋ, ଇ ଗୀତକେ କିଏ ଲେଖିଛେ ଜାଣିଛ? କିଏ ଲେଖିଛ? ସେହି ଦଣ୍ଡରତ୍ନ, ହଁ, ହଁ। ଦଣ୍ଡ ମହର୍ଷି, ହେ, ହେ। ସେ ବିପିନ ଜାଲ ଆଜ୍ଞା ଗୋ ମାମୁଁ। ଆର୍ ବିପିନ ଜାଲ ବୋଇଲେ ଭୁଲି ନାଇଁ ଯିବ, ଭୁଲି ନାଇଁ ଯିବ, ଭୁଲି ନାଇଁ ଯିବ। ଆର୍ ବିପିନ ଜାଲ ବୋଇଲେ ଭୁଲି ନାଇଁ ଯିବ, କରିଥିବ ଟିକେ ଧ୍ୟାନ। ତ୍ରେତା ଯୁଗରେ ପାତାଳପୁରେ ହିଁ ମୋ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ଆଜ୍ଞାକେ ସେ ମା ମାହେଶ୍ୱରୀ, ସୁରେଶ୍ୱରୀ ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ସବୁବେଲେ ତାଙ୍କର ପନତ କାନରେ ଘଣ୍ଟ ଘୋଡ଼େଇ ରଖିଥାଉନ୍। ଏନ୍ତା ଧନ ଜନ ଗୋପ ଲକ୍ଷ୍ମୀ ପରିପୂର୍ଣ୍ଣ ହେ ରହୁ, ବୋଲ ଆନନ୍ଦେ ଏକବାର। ଇ ବା କେନେ ଥିଲ ଆଜ୍ଞା, ମାରିଦେବ ମତେ ଆଜି। ମାମୁଁ ଗୋ, ଏ ଆଜ୍ଞାକୁ ମଧ୍ୟ ସେ ମା ସୁରେଶ୍ୱରୀ, ମାହେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ସବୁବେଳେ ଘଣ୍ଟ ଘୋଡ଼େଇ ରଖିଥାଉନ୍, ବୋଲ ଆନନ୍ଦେ ଏକବାର। ହରି ବୋଲ। ଚେରଣୀ, ଏନ୍ତା ଆମେ ଜୀବନ କାମ ଅଛି। ଜନାଲୋ ବୋହୁ। କାଁ ହେଲା ବୋଲୁଛ? ମତେ କେବକେ ବିହା କରବ ବୋଲୁଛେ? ମାମୁଁ ଗୋ, ଇଟା ବିହା ହେବାର ଦିନଟା ଆଏଲା ନ। ଆରେ ବିହା ହେବୁ। ବିହା କଲା ଯେ। କାଣା, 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 କାଣା? ଉତ୍କି ଆଇଲା ମୋର ବିହା ଯେ। ଏ ନନୀ, ଏନ୍ତା କଥା ବହୁ ନୁହେଁ ସେ। ଦେଖୁଛ, ତମର ସାଙ୍ଗ ଟୁକେଲ ମାନେ କେନ୍ତା ମୋର ବାହିନୀ ମାନେ ବସିଛନ୍। ହଁ, ସେମାନଙ୍କୁ ତ ଜଣା ହେଲା। ଆରେ ବିହା ହେଲେ କାଁ ହେଲା? ଇ ଗାଁରେ ଯେତ୍କି ନାରୀ ମାନେ ଅଛନ୍ କାଁ ବୋଲବି? ଦେଖ ରେ, ସେ ରାଧା କାଣା ତାର ନନ୍ଦକେ ଏନ୍ତା ଶିକ୍ଷା ଦେଇଛେ କାଁ ବୋଲବି? ଏ ନନୀ, ଏନ୍ତା କଥା ଭଲ ନୁହେଁ ସେ। ତମେ ଘର ସଂସାର ବିଷୟରେ କାଣା ଇଥେ ଜାନି ଯା ବୋଲୁଛେ? ଏ ମା, କେତେ କଥା ଜାନଲି ନ ଏବେ। କାଣା କାଣା ଜାନିଛ ଟିକେ କୁହ ତ? ତମକୁ କହିଲେ ହେବା କାଁ? ଇ ମାର କାହା ସାଙ୍ଗେ କହିବ? ସେମାନଙ୍କୁ କହିଲେ। ଏ ନନୀ, ଭାଉ ହଉଛନ୍ ମା ସମାନ, ଭାଉଜ ହଉଛନ୍ ମା ସମାନ, ଆର୍ ନନ୍ଦ ହଉଛନ୍ ଝି ସମାନ। ଇ ତମର ମନର କଥା ଯଦି ମତେ ନାଇଁ କହିବ, ଇ ପੜହ ଲୋକକେ କହିବ କାଁ ବୋଲୁଛେ? ଏ କହି ପକା ମା, କହିଦେ, କହିଦେ, କେନ୍ତା ଲାଗୁଛେ କହ। ମତେ ଭଲ ନାଇଁ ଲାଗେ ଗୋ ପିଲା। କା ଦିହି ତତୁଛେ? ନାଇଁ ଗୋ, ମତେ ବିହା କରବା ଲାଗି। ଝାଡ଼ା ହଉଛୁ। ଏ ମୋର ଗେହ୍ଲେ ବନି ଲୋ। ଦେଖୁଛ ମାମୁଁ ଟୁକେଲ କାଁ କରି ଏନ୍ତା ଭିଡ଼ କରୁଛନ୍ ବୋଲୁଛେ। ଏ ମା, ତାକେ ବିହା କରିଦେ, ଏ ପିଲା, ଇ ରାମପୁରା କାହା କାହାକେ ବନେଇ କରି ପସନ୍ଦ ସେ କରିଛନ୍ କାଁ ବୋଲୁଛେ, ମୋର ବଡ଼ ମା ଜାନିଥିବେ। କରିଛେ, କରିଛେ। ମାମୁଁ, ଆଜି ବିହା କରବ ତ କରବ, ନାହେଲେ ଆଜି ନେନ ରହିବି, ଯାହା ଲାଗିଲା। ସତେ? ହଁ। ଏ ନନୀ, ଏ ମୋର ଗେହ୍ଲେ ବନି ଲୋ, ମୋର କସି ଜନି ଲୋ ବନି, କଥାଟେ କହୁଛେ ଶୁନ। ଏ ନନୀ, ଘର ଭରା କେତେ ଦୁଃଖ ଯେ ମୋର ମା ମାନକେ ବୁଝ। ଏ ନନୀ, ଖାଲି ବିହା ହେଇଦେଲେ ନାଇଁ ହୁଏ ନନୀ, ଘରର ଚଲନ ଜାନିଥିବାର କଥା, ସ୍ୱାମୀ ଶାଶୁ ଶ୍ୱଶୁରକେ ମାନି କରି ଚଲିଥିବାର କଥା। ନାହେଲେ ଦିନେରୁ ଆର ଦିନ ଛାଡ଼ି ହେଇକରି ଘରେ ଥିବ ନାଇଁ କାଁ ଗୋ ମାମୁଁ? ଏ ମୋର ଗେହ୍ଲେ ବନି ଲୋ, ମୋର ସୁରୁ ବନି ଲୋ ବନି, କଥାଟେ କହୁଛେ ଶୁନ। ଆର୍ ବଡ଼ ଦୁଃଖ ଘର କରା ବିଧି ବିଧାନ। ଆର୍ ବଡ଼ ଦୁଃଖ, ହେ ବଡ଼ ଦୁଃଖ ଘର କରା ବିଧି ବିଧାନ। ମୋର ଗେହ୍ଲେ ବନି ଲୋ, ମୋର କସି ଜନି ଲୋ ବନି, କଥାଟେ କହୁଛେ ଶୁନ। ଏ ମୋର ଗେହ୍ଲେ ବନି ଲୋ, ମୋର କସି ଜନି ଲୋ ବନି, କଥାଟେ କହୁଛେ ଶୁନ। ଆର୍ ବଡ଼ ଦୁଃଖ, ଆର୍ ବଡ଼ ଦୁଃଖ ଘର କରା ବିଧି ବିଧାନ। ବଡ଼ ଦୁଃଖ ଘର କରା ବିଧି ବିଧାନ। ମୋର ଗେହ୍ଲେ ବନି ଲୋ, ମୋର କସି ଜନି ଲୋ ବନି, କଥାଟେ କହୁଛେ ଶୁନ। ଏ ମୋର ଗେହ୍ଲେ ବନି ଲୋ ବନି, କଥାଟେ କହୁଛେ ଶୁନ। ଏ ରେ, ଇ ପଟି ନା ଚୁନି ବଗର୍ତ୍ତି, ଚୁନି ବଗର୍ତ୍ତି ମ୍ୟାନେଜର। ସତୀ। ଏ ହେ, ପଟି ନା ଚୁନି ବଗର୍ତ୍ତି, ଚୁନି ବଗର୍ତ୍ତି ମ୍ୟାନେଜର। ନାଇଁ ଯାଇ ଏଟା। ଏ ହେ, ଡ୍ରାଇଭର ଅଛନ୍, ଡ୍ରାଇଭର ଅଛନ୍ ଭକ୍ତି ବାବୁ। ଓହୋ। ଏ ହେ, ଡ୍ରାଇଭର ଅଛନ୍ ଭାରତୀ ବାବୁ। ସୋନପୁରରେ ଆମର ସେଣ୍ଟର। ଓହୋ। ଏ ରେ। ଏ ହେ, ନାଇଁ ଦେଖ ନ, ଇଆଡ଼କେ ଦେଖ। ମୁସୁକି ଗଲା ଚେହେରା ରଖ। ସତେ କା? ଘିଡ଼ି ଘିଡ଼ି ଜାମପାଲି, ପୁଲିଆ ଖାଇଛେ ମୁଗଫଲି। ମୋର୍ ଦାଦା ନା କୁଲତା ପିଲା, ତୋର୍ ନା ସେ ଫୁଲତୁଲି ଗାଁ ଯେ। ଏ ନନୀ, ଇଆଡ଼କେ ଆସ କହେମି। କାଁ ହେଲା ଲୋ? ଏ ନନୀ, ଆଗୋ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଧର୍ମ। ଏ ନନୀ, ଇନେ ଯେତ୍କି ମୋର୍ ମା ମାଉସୀ ବହେନ୍ ମାନେ ବସିଛନ୍, ଇ କଥା ଟିକେ ମନେ ଧ୍ୟାନ ଦେଇକରି ଶୁନୁଥ। ଏ ନନୀ, ଆଗୋ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଆର୍ ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ତୁଇ ଅର୍ପି କରୁଥିବୁ କର୍ମ। ମାମୁ ଗୋ, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବା, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଏ ନନୀ, ତୁଇ ଅର୍ପି କରୁଥିବୁ କର୍ମ। ଠିକ କଥା, ଠିକ କଥା। ଏ ନନୀ, ଆଗୋ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବା, ସ୍ୱାମୀ ସେବା ନାରୀ ଧର୍ମ। ଆର୍ ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଏ ବନି ତୁଇ ଅର୍ପି କରୁଥିବୁ କର୍ମ। ଆର୍ ଇଟା ପରେ ଘର ପରା ବିଧି ବିଧାନ, ଇଟା ପରେ ଘର ପରା ବିଧି ବିଧାନ, ମୋର୍ ଗେହ୍ଲେ ବନିଲ, କସେ ଜାନିଲ, ମୋର୍ କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେ ବନିଲ, ମୋର୍ କସେ ଜାନିଲ, ମୋର୍ କଥାଟେ କହୁଛେଁ ଶୁନ। ସେ ନନୀ, ତାପରେ କାଣା ହେଇଛେ ଜାନିଛ? ହ୍ୟାଲୋ। ଯେନ୍ ଭାଇମାନେ ବଲା ପୁରସ୍କାର ଦେବାର ଲାଗି ଚାହୁଁଛନ୍, ଭିତରକେ ନାଇଁ ଆସୁନ୍, ବାହାରୁ ଲୋକ୍ ଧରେଇ ଦଉନ୍। ସେ ନନୀ, ଇଆଡ଼କେ ଆସ କହେମି। ଏ ନନୀ, ଆଗ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ଆର୍ ଶୋଇବୁ ଶୟନ କର। ମାମୁ ଗୋ, ମୋର୍ ଉପରକେ ଏବାର ଚଢ଼ି ଏବେ କାଁ କରୁଛେ। ଏ ନନୀ, ମୋର୍ କଥାକେ ଜୁଝିଲେ ନାଇଁ ହୁଏ, ମୋର୍ କଥାକେ ବୁଝିଲେ ଚଲିକରି ରହିବଲୁ ବନି। ଆଗ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ତୁଇ ଶୋଇବୁ ଶୟନ ପର। ଆର୍ ସ୍ୱାମୀ ନ ଉଠିବା ଆଗରୁ ଉଠିବୁ ଲୋ ବନି, ତୁଇ ସଜାଡ଼ିବୁ ତାର ଘର। ଏ ନନୀ, ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ଶୋଇବୁ ଶୟନ ପର। ଏ ତୋର ପତି, ତୋର ସ୍ୱାମୀ ଯେନ୍ଥିରେ ଖାଇଥିବେ, ସେ ଅଇଁଠା ଥାଲିରେ ଆନିକରି ଭାତ ଖାଇବୁ। ହନେ ଖାଇବୁ, ହନେ ଖାଇବୁ। ଏ ନନୀ, ସ୍ୱାମୀଙ୍କ ଟିକେ ଦୂର ଛାଡ଼ିକରି ଶୋଇବ। ସ୍ୱାମୀ ନାଇଁ ଉଠିବାର ପୂର୍ବରୁ ତମେ ସକାଳୁ ଉଠିକରି ଛେରା ପାନି ଟିକେ ଦେବ, ବାସନ ଟିକେ ଧୋଇବ, ଝାଡୁ ଟିକେ କରବ ନି କାଁ ଗୋ ମା ମାନେ? ସେ ପିଲା, ଟିକେ ଇଆଡ଼କେ ଆସ ତ। ଇ ମୋର୍ ମାଉସୀ କାଣା ହଜି କରି ଆଇଛନ୍ କାଁ ବୋଲୁଛି। ହେ, ହେ ବା। ଏ ନନୀ, ଆଗ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ଶୋଇବୁ ଶୟନ ପର। ଆର୍ ସ୍ୱାମୀ ନ ଉଠିବା ଆଗରୁ ଉଠିବୁ ଲୋ ବନି, ତୁଇ ସଜାଡ଼ିବୁ ତାର ଘର। ଆର୍ ଇଟା ପରେ ଘର କରା ବିଧି ବିଧାନ, ଆର୍ ଇଟା ପରେ ଘର କରା ବିଧି ବିଧାନ। ମୋର୍ ଗେହ୍ଲେ ବନିଲୋ, ମୋର୍ କସି ଜାନିଲୋ, କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେ ବନିଲୋ, ମୋର୍ କସି ଜାନିଲୋ, ବନି କଥାଟେ କହୁଛେଁ ମାନ। ଏ ନନୀ, ଇଆଡ଼କେ ଆସ କହେମି। ଆଇଲି। ସେ ନନୀ, ତାପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ଶାଶୁ ଶ୍ୱଶୁର ତ ପୂଜ୍ୟ ସିଂହାସନ, ସର୍ବ ସମ୍ପଦର ଖଣି। ଏ ନନୀ, ଆର୍ ଶାଶୁ ଶ୍ୱଶୁରକେ ତୋର ମାନି ଚଲୁଥିବୁ, ସେ ଯେ ଘରର ଦେବତା ମଣି। ଏ ନନୀ, ଯଦି ନିଜର ପିତା ମାତାକେ ଛାଡ଼ି କରି ଅନ୍ୟ ଘରକେ ବିହା ହେଇ ଯାଉଛ, ସେନେ ନିଶ୍ଚୟ ତମକେ ପିତା, ସମାନ ଶ୍ୱଶୁର ଗୁଟେ ମିଲବେ। ମାକେ ଛାଡ଼ିକରି ଗଲେ ଶାଶ ଗୁଟେ ମିଲବେ। ହେଲେ ତୁମେ ତାକୁ ଶାଶ କିମ୍ବା ଶ୍ୱଶୁର ବୋଲିକି ନାଇଁ ମାନବ। ଯଦି ତମେ ସେନ୍ତା ଝି ଭଳିଆ ବ୍ୟବହାର ଦେବ, ନିଶ୍ଚୟ ତମେ ଗୋଟେ ଝି ରୂପେ ସ୍ନେହ ପାଇବ। ଏ ନାନୀ, ଯେତେବେଳକେ ତମେ ମା ଘରକେ ଛାଡ଼ିକରି ଆଉ ଗୁଟେ ଘରକେ ଯିବ, ସେନେ ସବୁଠାନୁ ଶ୍ରେଷ୍ଠ ଉଚ୍ଚ ପଦରେ କିଏ ଥିବା ଜାଣିଛ? ତମର ଶାଶ ଏବଂ ତମର ଶ୍ୱଶୁର। ତାପରେ ଯାଇକରି ସ୍ୱାମୀ ନି କାଁ ଗୋ ମାମୁ? ଆଗୋ ଶାଶୁ ଶ୍ୱଶୁର ଏକତ୍ର ମାନି ଚଲୁଥିବୁ, ସର୍ବ ସମ୍ପଦର ଖଣି। ଆର୍ ଶାଶୁ ଶ୍ୱଶୁର ଯେ ଇଷ୍ଟ ଦେବତା ତ, ସେ ଯେ ଘରର ଦେବତା ମଣି। ଆରେ ଇଟା ପରେ ଘର କରା ବିଧି ବିଧାନ, ଆରେ ଇଟା ପରେ ଘର କରା ବିଧି ବିଧାନ, ମୋ ଗେହ୍ଲେ ବଡ଼ିର, ବସି ଜାନିଲ, କଥାଟେ କହୁଛେ ମାନ। ଏ ମୋର୍ ଗେହ୍ଲେ ବଡ଼ିର, ମୋର୍ କସି ଜାନିଲ, ମନି କଥାଟେ କହୁଛେ ଶୁନ। ଇଆଡ଼କେ ଆସ କହେମି। ମୋର୍ ଦାଦା ପୁରା ବିହିଲେଇ ଦେବେ କାଁ ବୋଲୁଛେ। ସେ ମାମୁ ଗୋ, ତାପରେ କାଣା ହେଇଛେ ଜାଣିଛ? କାଣା ହେଇଛେ? ଏ ଆମର୍ ବାଉରି ଧ୍ୟାନ କେନ୍ ଆଡ଼େ ଥିସି ବୋଲୁଛେ। ଏ ନନି, ଯେତେବେଳେ ତମର ଶାଶୁ ଶ୍ୱଶୁର ଘରକେ ଯାଉଛ, ନିଶ୍ଚୟ ସେନେ ଗୁଟେ ଦିଅରଟେ କିମ୍ବା ନନ୍ଦଟେ ଥିବେ ନାଇଁ କାଁ ଗୋ? ଏ ନନି, ଅନେକ କଥାରେ କେତେ ଗାଲି ଗୁଲମାଲ ବାହାରିଥିସି। ଟିକେ ଟିକେ କଥାରେ କେତେବେଲେ ପଟି କରିଥିମୁ ବୋଲି ମନେ ନାଇଁନ। କେନ୍ ଘାଏ ଘରଟାକେ ଲାଗବ ବୋଲେ ନାଇଁ କାଁ ଗୋ? ଏ ନନି, ହେଲେ ତମେ କେନ୍ତା କରବ ଜାଣିଛ? କେନ୍ତା କରବି? ଆଗୋ ନଣନ୍ଦ ଦିଅର କଳି ଆଚରିଲେ କରିବ ସ୍ନେହ ଆଦର। ଏ ନନି, ଆର୍ କିଛି ଦିନ ସେ ଯେ ତ ଗୃହରେ ରହି ଚାଲି ଯିବ ଶାଶୁ ଘର। ଏ ନନି, ଯଦି ବହେନ ହିସାବରେ ଯଦି ନନ୍ଦଟେ ପାଉଛ, ଗାଲି ଗୁଲମାଲ ଝଗଡ଼ା ଯଦି ବାହାରୁଛେ, କଲି ଝଗଡ଼ା ହଉଛ, କେବେ ହେଲେ ନାଇଁ ଜୁଝବ ଲୋ ନନି। ତାକୁ ଏନ୍ତା ହିସାବରେ ସ୍ନେହ ଦେବ ଯେ ସେ କଲିକେ ଯେନ୍ଥି ପାସରି ଦେବେ। କାହିଁ ଲାଗି ଜାଣିଛ? ଏ ନନି, ସେ ଘରେ ତମ ନନ୍ଦ କୁନୁଆ ବାଗିର୍ ଥିବେ। ଆଜି ନାଇଁ ହେଲେ କାଲକେ ତ ଖଟି ଯିବେ, ପରର ଘରକେ ବାସ ନାଇଁ କରି ଯିବେ ନାଇଁ ଗୋ। ଆଗୋ ନଣନ୍ଦ ଦିଅର କଲି ଆଚରିଲେ କରିବ ସ୍ନେହ ଆଦର। ଆର୍ କିଛି ଦିନ ସେ ଯେ ତ ଗୃହରେ ରହି ଚାଲି ଯିବ ଶାଶୁ ଘର। ଆରେ ଇଟା ପରେ ଘର କରା ବିଧି ବିଧାନ, ଆରେ ଇଟା ପରେ ଘର କରା ବିଧି ବିଧାନ। ମୋର୍ କସି ଜାନିଲ, ଏ ମୋର୍ ଗେହ୍ଲେ ବନିଲ, ମୋର୍ କସି ଜାନିଲ, ବୋଲି କଥାଟେ କହୁଛେ ମାନ। ସେ ମାମୁ ଗୋ, ଏହା ଧ୍ୟାନ ନାଇଁ ଛାଡ଼ ନାଇଁ କାଁ ବୋଲୁଛି? ଏ ମା, ନାଇଁ ଛାଡ଼ବାଟା ବୋଲୁଛ। ଫେର୍ କାଁ ହେଲା ଗୋ ପିଲା? ଏ ମା, ମୋର୍ ତ ଗାଡ଼ି ପଞ୍ଚର ଅଛେ। ସେ ମାମୁ ଗୋ, ହଁ। ସ୍ନେହ ଆଦର ଯେହେତୁ ମାରୁଛନ୍, ମନା ନାଇଁ କରୁ। ହଁ, ହଁ। କିନ୍ତୁ ଭାଇ ମିସବିହେଭ ନାଇଁ କରବ। ତାର ମନ ଖରାପ କେହି ନାଇଁ। ମାରି ଦିଅ, ମନା ନାଇଁ, ମାର, କିଛି ମନା ନାଇଁ। ବହେନ ହିସାବରେ ମାର। ଭାଇର କାଣା ହେତ୍କି ହକ୍ ନାଇଁ ନ, କିନ୍ତୁ ମିସବିହେଭ ନାଇଁ ହେବାର କଥା। ସେ ମାମୁ ଗୋ, ହେନ୍ତା ହେଲେ, ହେନ୍ତା ହେଲେ ନାଇଁ ଛାଡ଼ ନ ଗୋ ପିଲା। ମୋର୍ ଦଦା ମାନେ କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ଚେହେରାରେ ପୁରା ଯାଦୁ ଅଛି। ହ୍ୟାଲୋ। ଦର୍ଶକ ଭାଇମାନଙ୍କୁ ଅନୁରୋଧ କରାଯାଉଛି, ଦୟାକରି ଆମର ଷ୍ଟେଜ ଭିତରକୁ ଯାଆନ୍ତୁ ନାହିଁ। ଯେ କେହି ବି ପୁରସ୍କାର ଦେବାକୁ ଇଚ୍ଛୁକ ବାହାରୁ ଦେଇପାରିବେ। ଷ୍ଟେଜ ଭିତରକୁ ଗଲେ ଆମର ପ୍ରୋଗ୍ରାମ ଡିଷ୍ଟର୍ବ ହଉଛି, ସେଥିପାଇଁ ଷ୍ଟେଜ ଭିତରକୁ ପ୍ରବେଶ କରନ୍ତୁ ନାହିଁ, ବାହାରୁ ଦେଇପାରିବେ। ଏକାଥରେ ଦେଇଦିଅ, ହଁ। ଛେ ମାମୁ। ଓହୋ। ହେନ୍ତା ଏଙ୍କର କଥା ରଖିକରି ଗାଇ ଦେମା ନାଇଁ କା? ଏ ହେ। ଇ ମୋର୍ ଚେହେରାରେ ସତ୍ କହେମି ବୋଇଲେ ଆକ୍ଚୁଆଲି ଯାଦୁ ନାଇଁ ନ। ହଁ, ହଁ। ଖାଲି ପେଛଡ଼େ ମେକଅପ୍ ଲାଗିଛେ। ଏଇଟା ତ ପୁରା ସତ୍ କଥା ହେ। ହଁ, ହଁ। ଛେ ମାମୁ, ଗାଇ ଦେମା। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଆର୍ ଦେଉଛେ ଇଶାରା କହି ମୋର୍ ବାଉରା। ହଁ। ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଆର୍ ଦେଉଛେ ଇଶାରା କହି ମୋର୍ ବାଉରା। ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଏ ତୋର୍ ଦିଲ୍ ଭିତରେ ରହି ଯିମି ଜାନୁଥିବୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମାମୁ ଗୋ ଭୁଲି ନାଇଁ ପାରୁ। ଛାଡ଼ି ଦେ, ଛାଡ଼ି ଦେ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ପିଲାରେ ଭୁଲି ନାଇଁ ପାରୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଦେଉଛେ ଇଶାରା କହି ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇଶାରା କହି ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦିଲ୍, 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 ହାଇ ତୋର୍ ଦିଲ୍, ହେ ତୋର୍ ଦିଲ୍ ଭିତରେ ରହି ଯିମି ଜାନୁଥିବୁ, ମତେ ନୁରୁଥିବୁ, ସକାଲୁ ଖୋଜୁଥିବୁ। ଇ ମା, କାଁ ହେଲ? ହେ ତାକର୍ ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ମାମୁ ଗୋ ଭୁଲି ନାଇଁ ପାରୁ। ଇ ମୋର୍ ଚେହେରାରେ ଅଛେ ଯେନ୍ ଯାଦୁ, ଥରେ, ଖାଲି ଥରେ, ଥରେ ଦେଖିଦେଲେ ପିଲାରେ ଭୁଲି ନାଇଁ ପାରୁ। ଏ ରେ! ଆଇଲା ମଟର, ଗଲା ମଟର। ଏ ହେ! ଆଇଲା ମଟର, ଗଲା ମଟର। ପାନିର୍ ସାଙ୍ଗେ ଲଟର ପଟର। ଏ, ବାହ୍ମଣ ଘରର ପୁଇତା। ଏ, ପାନି ବାହ୍ମଣ ଘରର ପୁଇତା। ତୁଇ ନା ହେଲେ ଦିନେ ବଲବୁ। ପିଲାକେ ବଲବୁ ଭୟତା। ଆମର ଶୀତମ ଲିସନ ବାଲା ଅଛେ, କାଇଁ ଚିନ୍ତା କରୁଛୁ? ଏ ବା, ଗୁଟେ ଡିଷ୍ଟ୍ରିକ୍ଟ ଲୁ ଯିବ ଆସ। ଛେ ମାମୁ ଗୋ, କାଁ କରି ଏତ୍କି ଗୁଲଗୁଲା କରୁଛ ବୋଲୁଛେ? ଏ ମା, ଗୁଲଗୁଲା ନାଇଁ କରବା। ଛେ ପିଲା ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋର୍ ଠାନୁ ଦୂରେ ରହି ଗୋ ରାଜା, ଟିକେ ନାଇଁ ପାରୁଛେ ସହି। ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋର୍ ଠାନୁ ଦୂରେ ରହି ଗୋ ରାଜା, ନାଇଁ ପାରୁଛେ ମୁଇଁ ସହି। ଦେଉଛେ ଇଶାରା କହି ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇଶାରା କହି ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ହାଇ ତୋର୍ ଦିଲ୍, ଏ ତୋର୍ ଦିଲ୍ ଭିତରେ ରହି ଯିମି ଜାନୁଥିବୁ, ମତେ ନୁରୁଥିବୁ, ସକାଲୁ ଖୋଜୁଥିବୁ। ହେ ଯେନ୍ ଆଗରେ ଯେନ୍ ଛିଆ ହେଇଛନ୍, କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛ? ହେ ବାଡ଼ି ତୁମ ନନ୍ଦନେ ଯେନ୍ ରଖିଛନ୍ ଯାଦୁ। ହେ ମା, ସତେ କାଁ, ସତେ କାଁ? ହେ ତୁମ ନନ୍ଦର ମୁହେଁ ଯେନ୍ ଅଛେ ଗୋ ଯାଦୁ। ମୁହେଁ ବୋଲେ ଓକେ ଥିବା। ଆର୍ ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଚେହେରାରେ ଅଛେ ଯେନ୍ ଯାଦୁ। ଚେହେରାରେ ଅଛେ ଯେନ୍ ଯାଦୁ। ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ସେ ମାମୁ, ଅନେକ ଆଜ୍ଞା ମାନେ ଆସିକରି ମନମୁଗ୍ଧ ହେଇକରି କିଛି ମୁଦ୍ରା ଅର୍ପଣ କରିଛନ୍। ସେ ମା ମହେଶ୍ୱରୀ ମନସ୍କାମନା ପୂର୍ଣ୍ଣ କରୁନ୍, ବୋଲ ଆନନ୍ଦେ ଏକବାର। ହରି ବୋଲ। ବଜରଙ୍ଗୀ ଦଳଙ୍କର ସେ ବଜରଙ୍ଗବାଲି ସବୁବେଳେ ସହାୟ ଥାନ୍, ବୋଲ ଆନନ୍ଦେ ଏକବାର। ହରି ବୋଲ। ଆଉ ଥରେ। ହରି ବୋଲ। ଏନ୍ତା ଧନ ଜନ କପଟ ମେ ପରିପୂର୍ଣ୍ଣ ହେ ରହୁ, ଆଉ ଥରେ। ହରି ବୋଲ। ଛି ନନି। ଏହା ତ ଆମ ଘରକେ କହେ କନେ ଛାଡ଼ବେ ନ ବୋଲୁଛି। ଏ ମା, ନାଇଁ ଛାଡ଼ବା ନା, ଛାଡ଼ି ଦିଦି ମୁତା। ସେ ମାମୁ ଗୋ, ମୋର ଦାଦା ବନେ ବୋଲେ ଦିବାନା ଦିବାନା ଗାଉଛି। ହଇ। ଟିକେ ଗାଇଦେ ମା। ସେ ମାମୁ ଗୋ, କଥା ହେଲେ ବେଶୀ ଲମ୍ବି ଯିବା। ସେ ମାମୁ ଗୋ, ହେନ୍ତା ହେଲେ ଧୀରେ ଧୀରେ ଆସ୍ତେ ଆସ୍ତେ ଯିମା ଗୋ ପେଲା। ଧୀରେ ପାନ ପଥର କାଟେ। ହରବର ହେଲେ ଆଣ୍ଠୁ ଗଣ୍ଠି ଫାଟେ। ଜାନୁଛ ତ। ହଁ, ହଁ। ସେ ମାମୁ ଗୋ। ହଉ। ପାଗଲ କଲା ରେ। ମତେ ରସେଇ ଦେଲା ରେ। ଛାଡ଼ି ଦେ। ଦିବାନୀ କଲା ରେ। ଆଚ୍ଛା, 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 ଆଚ୍ଛା। ମତେ ଫସେଇ ଦେଲା ରେ। ମତେ ତାର ଗୁଲାପି, ପିଲାର ଗୁଲାପି, ବାବୁର ଗୁଲାପି ଚେହେରା। ଏ ତାର କଥା ଭାଜି ଭାଜି ଦିଲ ରହୁଛେ ରେ।